ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ଅନନ୍ତ ଗୋପାଲ। ଦେଖନ୍ ଦର୍ଶକ ବନ୍ଧୁ, ଯେହେତୁ ଆମର୍ ଯେନ୍ କଳା କରୁଛନ୍ ଆମର୍ କଳାକାର ବନ୍ଧୁମାନେ, ତ ସେ ବନ୍ଧୁମାନଙ୍କର ଯେନ୍ କଳା କରୁଛନ୍ ସେମାନକେ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଲୋକାୟତ କଳାମାନକେ ସାମ୍ନାକେ ଆନବାର୍ ଗୁଟେ ପ୍ରୟାସ ଜାରି ରହିଛେ। ତ ସେ ଭଳି ଆଜି ଆମେ ଆସିଛୁଁ ଫୁରସୁଣ ଗାଁ, ଆଉ ସେ ଗାଁର୍ ନାଟକରେ ଯେନ୍ ବନ୍ଧୁ କି ସେ ଫୁରସୁଣ ନାଟକରେ କଲାବତୀ ରୋଲ୍ ଅଭିନୟ କରିଛନ୍, ତ ତାଙ୍କେ ଭେଟ୍ମା ଆଉ ତାଙ୍କର୍ କିଛି ଆମେ ଜାଣମା କଳାକାରିତା ବିଷୟରେ। ତେବେ ଆସନ୍ ଦର୍ଶକ ବନ୍ଧୁ, ସେ ଆଜ୍ଞାକେ ଭେଟ୍ମା। ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତମ ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ପ୍ରଥମ କରି ଆମର୍ ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଟିକେ ଆପଣଙ୍କର ଦେଲେ ବହୁତ ଭଲ୍ ହେତା ଆଜ୍ଞା। ଆଜ୍ଞା, ନିହାତି ଆଜ୍ଞା। ମୋର୍ ନାଁ ହଉଛେ ରବୀନ୍ଦ୍ର ସାହ। ମୋର୍ ଗାଁ ହଉଛେ ଫୁରସୁଣ୍ଡ, ବ୍ଲକ ସିନାପାଲି ଆଉ ଜିଲ୍ଲା ନୂଆପଡ଼ା। ଆଜ୍ଞା, ତ ବହୁତ ସୁନ୍ଦର କରି ଆମର୍ ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଦେଇଛନ୍ ଆଜ୍ଞା। ତ ଦେଖନ୍ ଆଜ୍ଞା, ଆପଣ ଯେନ୍ ଇ କଳା କରବାଟା ଆପଣକେ କେତେ ଦିନ ଖଣ୍ଡେ ହେଲା ନା କି କେନ୍ତା କରି କଳା ଦିଗ୍କେ ଆସଲେ, ସେ କଥା କିଛି ଆମର୍ ଦର୍ଶକ ବନ୍ଧୁମାନକେ କହନ୍ ଆଜ୍ଞା। ଆଜ୍ଞା, ମୋର୍ କଳାକାରିତା ଜୀବନ ଆଜ୍ଞା ପ୍ରାୟ ଛୋଟ ବେଲରୁ ଏକା ଆରମ୍ଭ ହେଇଛେ। ଆଜ୍ଞା। ମୁଇଁ ଯେତେବେଲେ ଅଷ୍ଟମ କ୍ଲାସ୍ ପଢ଼ୁଥିଲି, ଆମର୍ ଗାଁ ପୁରୁଣା ଖୁବ୍ ଦିନରୁ ନାଟକ ଅନୁଷ୍ଠାନ ରହି ଆସିଛେ ଆଜ୍ଞା। ଆଜ୍ଞା। ଆମର୍ ବାପ୍ ଦାଦିରୁ ଇଟା ଚାଲି ଆସିଛେ। ତ ସେ ସମୟରେ ମୁଇଁ ଛୋଟ ଥିଲା ବେଲେ, ଅଷ୍ଟମ ପଢ଼ଲା ବେଲେ ପ୍ରଥମ କରି ମୁଇଁ ରୋହିତ ରୋଲ୍ କଲି। ଆଜ୍ଞା, ଆଜ୍ଞା। ତାରପରେ ସେ ନାଟକ ଚାଲଲା କେତେ ବର୍ଷ। କେତେ ବର୍ଷ ଖଣ୍ଡେ ଚାଲଲା ଆଜ୍ଞା? ହେଟା ଚାଲଲା ଆଜ୍ଞା, 5-7 ବର୍ଷ ଚାଲଲା। ସାର୍। ତାରପରେ ଧୀରେ ଧୀରେ ଅଲଗା ନାଟକ ଚେଞ୍ଜ କରାହେଲା। ଏଟା ଆପଣଙ୍କର ଗାଁରେ ଏକା? ହଁ, ଆମର୍ ଗାଁରେ ପ୍ରତ୍ୟେକ ପରେ ନାଟକ ରହି ଆସିଛେ ନା ଆଜ୍ଞା, କେବେ ବି ବନ୍ଦ ନାଇଁ ହେବାର୍। ଆଜ୍ଞା। ତାରପରେ ଅଲଗା ନାଟକ ଗୋଟେ ଶିଖା ହେଲା, ସେ ନାଟକର ନାଁ ହଉଛେ ସାବିତ୍ରୀ ସତ୍ୟବାନ। ଆଜ୍ଞା। ସେନ ଆଜ୍ଞା ଆମକେ ଡ୍ୟାନ୍ସ କରବାକେ ସୁଯୋଗ ଦିଆ ହେଲା। ଆଜ୍ଞା। ବେଲେ ରୋଲ୍ ତ ନାଇଁ କରିଥି ସେ ବେଲେ। ହଁ, ତାରପରେ ଧୀରେ ଧୀରେ ଗୋଟେ ଛୋଟ ରୋଲ୍ ଗୋଟେ ଦିଆ ହେଲା, ଯେନ୍ତା କି ଗୁରୁଦେବ ରୋଲ୍ ଗୋଟେ ଦିଆ ହେଲା। ଆଜ୍ଞା। ଛୋଟ ରୋଲ୍ କରୁ କରୁ ଧୀରେ ଧୀରେ ଏକ୍ସପିରିଏନ୍ସ ହେତେ ହେତେ ତାରପରେ ଏବେ ଯେନ୍ ନାଟକ କରାହଉଛେ, ଆଜ୍ଞା। ତାରପରେ ଆଉ ଗୋଟେ ନାଟକ ଷ୍ଟାର୍ଟ ହେଲା ଆଜ୍ଞା। ସେନ ସେ ନାଟକର ନାଁ ଥିଲା ଭଲ ମଣିଷର ଭୁଲ ଠିକଣା। ଆଜ୍ଞା, ଆଜ୍ଞା। ସେନ ପ୍ରଥମ ଥର ମୋକେ ହିରୋଇନ୍ କରବାକେ ସୁଯୋଗ ମିଲଲା। ଆଚ୍ଛା। ହଁ, ସେନ ହିରୋଇନ୍ କରୁଥିଲି ଆଜ୍ଞା। ଆଜ୍ଞା। ସେ ନାଟକ ବି ଚାଲଲା 2-3 ବର୍ଷ। ତାରପରେ ଏବେ ଗୋଟେ ନୂଆ ପୁରାଣ ଚେଞ୍ଜ କରାହେଇଛେ। ଆଜ୍ଞା। ଏବେ ନାଟକର ନାଁ ହଉଛେ ସାବତ ମାର କୂଟ ଚକ୍ରାନ୍ତ ବା ଶ୍ୱେତ ବସନ୍ତ। ନାଇଁ, ଏଇନେ କାଁ କାଁ ଅଭିନୟ କରୁଛନ୍? ଆଜ୍ଞା, ଏଇ ନାଟକରେ ମୁଇଁ ଅଭିନୟ କରୁଛେଁ ଆଜ୍ଞା, ପ୍ରଥମ ତ କଲାବତୀ ରୋଲ୍ କରୁଛେଁ। ଆଜ୍ଞା। ତାରପରେ ଟିକେ ଟାଇମ୍ ମିଲଲେ କମେଡି ଟିକେ କରିଦଉଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର କଥା ଆଜ୍ଞା, ଯେହେତୁ ଆପଣ ପ୍ରଥମ କରି ଯେନ୍ କ୍ଲାସ୍ରେ ପାଠ ପଢ଼ବା, ଅଷ୍ଟମ କ୍ଲାସ୍ ପଢ଼ବା ସମୟରେ ଆପଣ ଯେନ୍ ହରିଶ୍ଚନ୍ଦ୍ର ତାର ପୁଅ, ଆଜ୍ଞା। ମାନେ ରୋହିତ ରୋଲ୍ରେ ଅଭିନୟ କଲେ, ଆଜ୍ଞା। ତ ସେନେ ପ୍ରଥମ କରି ଅଭିନୟ କଲା, ମଞ୍ଚକେ ଗଲା, ଆପଣଙ୍କୁ କେନ୍ତା ଅନୁଭୂତି ଲାଗିଥିଲା? ଅନୁଭୂତି ତ ବହୁତ ଖୁସି ଲାଗିଥିଲା ଆଜ୍ଞା। କେଁ ଯେ କି ମୋର୍ ବାପା ବି ଜଣେ କଳାକାର। ଆଜ୍ଞା। ସେ ବି ରୋଲ୍ କରୁଥିଲେ ସେନ, ମାନେ ବ୍ରାହ୍ମଣୀ ରୋଲ୍ କରୁଥିଲେ। ଆର୍ ଛୋଟ ବେଲରୁ ଆମକେ ପାଠ ପଢ଼ା ସାଙ୍ଗେ ସାଙ୍ଗେ ଏଇ କଳାକାର ଲାଇନ୍ରେ ପୁରା ଫ୍ରି ଦିଆ ହେଇଛେ ଆଜ୍ଞା। ଆମର୍ ଗାଁରେ କେନ୍ ବି ଏନ୍ତା ରେଷ୍ଟ୍ରିକ୍ସନ୍ ନାଇଁ ନା କି ଇ ଲାଇନ୍କେ ନାଇଁ ଯା, ଏନ୍ତା ନାଇଁ ବୋଲନ୍। ଆଜ୍ଞା। ଆମର୍ ଗାଁର ଗୋଟେ ପ୍ରଚାର ପ୍ରସାର ହଉ ବୋଲିକରି ସବୁ ଲୋକ୍ ସାଥ୍ ଦେସନ୍। ଆମର୍ ଗାଁର ସବୁ ଗୋଟେ ଆମକେ ଉତ୍ସାହ ଦେସନ୍ ଆଜ୍ଞା, ହେତାର୍ ଲାଗି ଆମକେ ଖୁସ୍ ଲାଗ୍ସି। ତ ଗୋଟେ କଥା ଆଜ୍ଞା, ଇ ହରିଶ୍ଚନ୍ଦ୍ର ଲୀଲାକେ ଯେନ୍ କରିଥିଲେ ରୋହିତ ରୋଲ୍, ଆଜ୍ଞା। ଇ ପୁରାଣକେ କିଏ ଲେଖିଥିଲେ ଆଜ୍ଞା? ପୁରାଣ ଲେଖିଥିଲେ ଆଜ୍ଞା ଆମର୍ ଗୁରୁ ପୂଜ୍ୟ ଶ୍ରୀ ଜଗଦୀଶ ଦାସ। ଆଜ୍ଞା, ଆଜ୍ଞା, ଆଜ୍ଞା। ଆଉ ତାଙ୍କର୍ ଲେଖା ଏକା ପ୍ରତ୍ୟେକ ଏବେ ବି ଯେନ୍ ଆମର୍ ପୁରାଣ ଚାଲିଛେ, ସେ ଲେଖା ବି ଆଜ୍ଞା ଜଗଦୀଶ ସାର୍ ଆଜ୍ଞାଙ୍କର, ହଁ। ହରିଶ୍ଚନ୍ଦ୍ରଙ୍କର ପୁଅ ରୋହିତ ରୋଲ୍ ନେଇଥିଲେ। ଆଜ୍ଞା। ତ ସେନର୍ ଗୀତ ପଦେ ଅଛେ, ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦେଇ ପାରବେ କି ଆଜ୍ଞା? ହଁ ଆଜ୍ଞା, ବହୁତ ପୁରୁଣା ହେଇଗଲାନେ, ତଥାପି ଚେଷ୍ଟା କରୁଛେଁ ଆଜ୍ଞା। ଭଜ ଭଜ ରେ ଭଜ ମନ, ଭଜୁଥା ତୁରଙ୍ଗା ଚରଣ। ପାପି ତପି ନାମ ଜପି ଅମର ପଦକୁ କରିଲେ ଗ୍ରହଣ। ଭଜ ଭଜ ରେ, ଭଜ ଭଜ ରେ, ଭଜ ଭଜ ରେ ଭଜ ମନ, ଭଜୁଥା ତୁରଙ୍ଗା ଚରଣ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣ ଯେନ୍ ପହଲା ମଞ୍ଚରେ ପହଲା ଷ୍ଟେଜରେ, ଆଜ୍ଞା, ଯେନ୍ ଅଭିନୟ କରିଥିଲେ, ସେ ଅଭିନୟର ଗୀତ ବି ବହୁତ ପୁରୁଣା ହେଇଗଲାନ ବି, କିଛି ବି ଆମର ଦର୍ଶକ ବନ୍ଧୁମାନକେ ଝଲକ ଟିକେ ଶୁଣେଇଦେଲେ ଆଜ୍ଞା। ତ ଏବେ ବର୍ତ୍ତମାନ କରୁଛନ୍ ଆଜ୍ଞା ସାବତ ମାର କୂଟ ଚକ୍ରାନ୍ତ ବା ସେଉତ ବସନ୍ତ। ଆଜ୍ଞା। ଆଜ୍ଞା, ଏଟା ପୌରାଣିକ ନାଟ ନା କାଳ୍ପନିକ ନାଟ ଆଜ୍ଞା? ଏଟା ଆକ୍ଚୁଆଲି ଆଜ୍ଞା ପୌରାଣିକ କୁହାଯିବା। ଆଜ୍ଞା। କେଁ ଯେ କି ଆମର ଯେନ୍ 16ଟା ପାଲା ଅଛେ, ସାର୍, ସେ 16 ପାଲା ଭିତରୁ ଗୋଟେ ପାଲାକେ ନାଟକ ଆକାରରେ ଏଟା ଉପସ୍ଥାପନା କରାଯାଇଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଇନ ଏବେ ସାବତ ମା ରୋଲ୍ ବି କରୁଛେଁ, ଆଉ କମେଡି ବି କରୁଛେଁ ଆଜ୍ଞା। କମେଡି ବି କରୁ। ଆଜ୍ଞା। ଆଚ୍ଛା, ଆପଣ ପ୍ରଥମ କରି ଯେନ୍ ରୋହିତ ରୋଲ୍ କରିଥିଲେ, ଆଜ୍ଞା, ତାରପରେ ଆଉ ନାୟିକା ଭୂମିକା ବି ଅଭିନୟ କରିଥିଲେ ବୋଲିଥିଲେ। କେନ୍ ନାଟ ଆଜ୍ଞା? ସେ ନାଟର ନାଁ? ସେ ନାଟକର ନାଁ ହଉଛେ ଆଜ୍ଞା ଭଲ ମଣିଷର ଭୁଲ ଠିକଣା। ହଁ, ଭଲ ମଣିଷର ଭୁଲ ଠିକଣା। ହଁ। ତ ଏଇଟା ପୌରାଣିକ ନା ଆଧୁନିକ? ସେଟା କାଳ୍ପନିକ ଥିଲା ଆଜ୍ଞା। କାଳ୍ପନିକ। କାଳ୍ପନିକ। ପ୍ରଥମ ଥର କରି ଆମର ଗାଁରେ କାଳ୍ପନିକ କରାହେଇଥିଲା। ଆଜ୍ଞା। ନହେଲେ ପ୍ରତ୍ୟେକ ନାଟକ ପୌରାଣିକ ଏକା ହେସି। ସେନର୍ ଗୀତ ଦୁଇ ପଦ ଯଦି ମନେ ଅଛେ ବୋଇଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ଟିକେ ଖୁସି ଲାଗତା ଆଜ୍ଞା। କାଏଁ ଯେ ବୋଇଲେ ନାୟିକା ଅଭିନୟ ଏଇଟା। ହଲରଜ ଦେହକୁ ଛୁଇଁ ଚମକ ଖେଳେ ତ, ବୟସ ଢେଉ ଜୁଆର ଉଠି ଲହଡ଼ି ମାରେ ତ, ହାୟରେ ମନ ପକ୍ଷୀ ଉଡ଼େ ତ, ତନୁରେ ପ୍ରୀତି ମୀନ ଖେଲେ ତ, ହୋ ମନ ପକ୍ଷୀ ଉଡ଼େ ତ, ତନୁରେ ପ୍ରୀତି ମୀନ ଖେଲେ ତ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ସେନର୍ ଗୀତଟିଏ ବି ଶୁଣେଇଦେଲେ। ତ ଦେଖନ୍ ଆଜ୍ଞା, ଆପଣ ଯେନ୍ ପ୍ରଥମ କରି ରୋହିତ ରୋଲ୍ ନେଲେ, ତାରପରେ ନାୟିକା ରୋଲ୍ କଲେ। ଆଜ୍ଞା, ଆଜ୍ଞା। ତ ଦୁଇଟା ସ୍ତ୍ରୀ ଅଭିନୟଟା ଆର୍ ପୁରୁଷ ଅଭିନୟ ଭିତରେ କେନ୍ ଅଭିନୟଟା ଆପଣକେ ବହୁତ ଭଲ୍ ଲାଗିଥିଲା ଆଜ୍ଞା? ଭଲ୍ ବେଲେ ଆଜ୍ଞା, ଆକ୍ଚୁଆଲି ଏବେ ଯେନ୍ ମୁଇଁ ରୋଲ୍ କରୁଛେଁ ସାବତ ମା, ଆଜ୍ଞା। ପହଲା କେତେଟା ପେଣ୍ଡାଲ ତ ଆଜ୍ଞା ମୋକେ ଟିକେ ଅଲଗା ଲାଗୁଥିଲା ଝିଅ ରୋଲ୍ କରବାଟା। ତାରପରେ ଯେତେବେଲେ ଧୀରେ ଧୀରେ ଦର୍ଶକମାନେ ପ୍ରଶଂସା କରି ବସଲେ, ଆଜ୍ଞା। ସେତ୍କି ବେଲେ ମୋର୍ ଇଚ୍ଛା ବି ଟିକେ ବଢ଼ି ଆସଲା ଆଜ୍ଞା। ତାରପରେ ଆର୍ ଟିକେ ଭଲ୍ କରବାକେ ଚେଷ୍ଟା କରୁ କରୁ ଟିକେ ଚାଲିଛେ ଆରୁ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଏବେ ବର୍ତ୍ତମାନ ଏବେ ସାବତ ମାର କୂଟ ଚକ୍ରାନ୍ତ ବା ଶ୍ଵେତ ବସନ୍ତରେ ଆପଣ କଳାବତୀ ରୋଲ୍ କରୁଛନ୍ ନାଇଁ କି ଆଜ୍ଞା? ଆଚ୍ଛା, ମଝିରେ ତ ଆମର କଳାବତୀ ଏଣ୍ଟ୍ରି ମାନେ ଗୀତ ଟିକେ ଶୁଣେଇ ଦିଅନ୍ ଆଉ ଡାଇଲଗ୍ ଟିକେ ଅଛେ ବୋଲି ଟିକେ ଶୁଣେଇ ଦିଅନ୍ ଆଜ୍ଞା। ଯେହେତୁ ସେଟା ଗୋଟେ ବି ଗୋଟେ ଖଳନାୟିକା, ଆଜ୍ଞା, ଆଜ୍ଞା। ସେନ୍ତା ଭଳିଆ ଅଭିନୟ ଆଜ୍ଞା। ପହଲା ଯେତେବେଲେ ଏଣ୍ଟ୍ରି କଲା ପରେ ଡାଇଲଗ୍ ଅଛି ଆଜ୍ଞା। ଆଜ୍ଞା। ରାଜା କୁନ୍ତଲଙ୍କ ଏକମାତ୍ର ଦୁହିତା କଳାବତୀ ନାମେ ଜଗତେ ବିଖ୍ୟାତ। ସମ୍ପୂର୍ଣ୍ଣ ଯୌବନ ଅବସ୍ଥା, ଯୌବନ ଲକ୍ଷ୍ମୀ କରନ୍ତି ବିଳାସ। ବକ୍ଷସ୍ଥଳେ ସୁମନଲାୟ ହେବାରୁ ଉଦୟ, ସୁଜିତ ସୁମନ କି ଶୋଭାବନ ଦିଶେ। ଇ ଡାଇଲଗ୍ ଅଛେ, ତାରପରେ ଗୀତ ଗୋଟେ ବି ଅଛେ ଆଜ୍ଞା। ଗୀତ ଗୋଟେ ଟିକେ ଶୁଣେଇ ଦିଅନ୍ତୁ। ଯେତେବେଲେ ରାଜା ମୋକେ ଦ୍ୱିତୀୟ ବିବାହ କରସନ୍, ଆଜ୍ଞା। ମନ୍ତ୍ରୀ ଗୋଟେ ତାକର୍ ଯୌବନ ସମୟର ଫଟୋ ଗୋଟେ ନେଇକରି ମୋର୍ ପାଖ୍କେ ଆସନ୍ ଆଜ୍ଞା। ଆଜ୍ଞା। ସେ ଫଟୋକେ ଦେଖିକରି ଗୋଟେ ଗୀତ ଅଛେ। ଆଜ୍ଞା। ହୋ ହୋ ସୁନ୍ଦର ଛବିକେ ଆଙ୍କିଲା, ଦେଖି ରୂପ ତାଙ୍କ ମନ କିଣି ନେଲା। ହୋ ହୋ ସୁନ୍ଦର ଛବିକେ ଆଙ୍କିଲା, ଦେଖି ରୂପ ତାଙ୍କ ମନ କିଣି ନେଲା। ଗୋରା ଦେହ ଚକା ମୁହଁ ଦିଶେ ସୁନ୍ଦର, କୁଞ୍ଚ କୁଞ୍ଚ କେଶ ଦିଶେ କି ମନୋହର। ଆହା ଯତନେ ବସିଣ ଆସନେ ମୁଖ ଦେଖାଗଲା। ହୋ ହୋ ସୁନ୍ଦର ଛବିକେ ଆଙ୍କିଲା, ଦେଖି ରୂପ ତାଙ୍କ ମନ କିଣି ନେଲା। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଯେନ୍ କଳାବତୀର ଗୀତଟିଏ ବି ଶୁଣେଇଦେଲେ। ତ ଏନେ ଆପଣ ଯେନ୍ କଳାବତୀ ଅଭିନୟ କରସନ୍ ଆଜ୍ଞା, ଭିତରେ ଦର୍ଶକଟା ଟିକେ ଅଧିକା ମାତ୍ରାରେ ଥିଲେ ଭଲ୍ ଲାଗ୍ସି ନା ଟିକେ କମ୍ ମାତ୍ରାରେ ଥିଲେ ଭଲ୍ ଲାଗ୍ସି? ନାଇଁ ଆଜ୍ଞା, ଯେହେତୁ ଆମେ କଳାକାର, ଯେନ୍ତା ଦର୍ଶକ ଥିବେ ଆର୍ ଯେନ୍ତା ଫିଲିଙ୍ଗସ୍ ନେଇ କରି ଦେଖୁଥିବେ, ସେନ୍ତା ଆମକେ ଭଲ୍ ଲାଗ୍ସି ଆଜ୍ଞା। ଆଜ୍ଞା, ଆଜ୍ଞା। ଯଦି ଆମେ ପ୍ୟାଥେଟିକ୍ କରୁଥିମୁ, ଦର୍ଶକ ଯଦି ସେ ଆକାର ନେ ହଜି କରି ଦେଖୁଛେ ବେଲେ ସେଟା କଳାକାରକେ ଆର୍ ଟିକେ ଖୁସ୍ ଲାଗ୍ସି। ଖୁସ୍ ଲାଗ୍ସି। ଆଜ୍ଞା। ତ ବିଶେଷ କରି ଆମର୍ ଯେନ୍ ମାତାମାନେ ଦେଖୁଥିସନ୍, ଆଜ୍ଞା, ନାଟ୍ରେ, ଆଜ୍ଞା, ଆଜ୍ଞା। ତ ଆପଣଙ୍କର ଅଭିନୟକେ ଦେଖିକରି କାଣା କେନେ ଗୁଣସୁନ୍ ଏନ୍ତିଆ ହେନ୍ତିଆ ବୋଲିକରି କାଣା କହେବାଟା ଶୁଣିଛନ୍ କି ଆଜ୍ଞା? ଆଜ୍ଞା, ଆଜ୍ଞା। ମୋକେ ମାନେ ମା ବହେନ୍ ଦେଖିକରି ଘୃଣା ବି କରସନ୍ ଆଜ୍ଞା। ଏନ୍ତା ଗୋଟେ ଗୋଟେ ଜାଗା ଅଛେ, ଆଜ୍ଞା। ମୋକେ ଦେଖିକରି ମୋର୍ ଆଗାଡ଼େ ଥୁକି ବି ଦେସନ୍ ଆଜ୍ଞା, ଏତେ ଗୋଟେ ଖରାପ କ୍ୟାରେକ୍ଟର କରିଛୁ କେଁ ବୋଲିକରି। ଆଜ୍ଞା। ଯେତେବେଲେ ହେନ୍ତା ଏକ୍ସପ୍ରେସନ୍ ଦେସନ୍, ମୋକେ ଲାଗ୍ସି କି ମୁଇଁ ଭଲ୍ ଅଭିନୟ କରୁଛେଁ। ଆଜ୍ଞା। ମୋର୍ ଅଭିନୟକେ ଇମାନେ ଘୃଣା କରୁଛନ୍ ଭଲିଆ ଲାଗ୍ସି। ଆଜ୍ଞା। ତ ନିଜକେ ଖୁସ୍ ଲାଗ୍ସି ଆଜ୍ଞା। ଦେଖନ୍ ଆଜ୍ଞା, ଦର୍ଶକ ଯଦି ଆପଣକେ ଏକ୍ଜାକ୍ଟଲି ରୋଲ୍ ଦେଖେଇ ପାରୁଛନ୍, ଆଜ୍ଞା। ତ ସେ ଦର୍ଶକଟା ଆପଣକେ ଘୃଣା କରୁଛନ୍, ଏଇଟା ମାନେ ଆପଣଙ୍କର ଅଭିନୟ ଏକା। ଆଜ୍ଞା, ଆଜ୍ଞା। ସେଟା ଗୋଟେ ଆପଣଙ୍କର ସମ୍ମାନ ଆଜ୍ଞା, ସେଟା ଜିନିଷ ଗୋଟେ ଖରାପ ଜିନିଷ ନାଇଁ ସେ। ତ ସେନେ କଳାବତୀ ରୋଲ୍ ସରଲା ପରେ ଆପଣ ଆଉ ମାନେ ଯେନ୍ ଗେଟଅପ୍ରେ ଅଛନ୍, ଆଜ୍ଞା, ଆଜ୍ଞା। ତ ଏଇ ଗେଟଅପ୍ଟା ଟିକେ ଖତରା ଲାଗୁଛେ ଆଜ୍ଞା। ତ କେନ୍ ଅଭିନୟ କରସନ୍, ସେ କଥା ମୁଇଁ ଆମର ଦର୍ଶକ ବନ୍ଧୁମାନେ ବି ଜାଣବେ। ଆଜ୍ଞା ସାର୍। ବେଲେ ଟିକେ ଗ୍ୟାପ୍ ରହିଯାଉଛେ ଆଜ୍ଞା, ମୋକେ ଟିକେ ସମୟ ମିଲି ଯାଉଛେ। ଆଜ୍ଞା। ତ ସେତାର୍ ଲାଗି ଗୋଟେ କମେଡି ଗୋଟେ ଏନା କରାହେଇଛେ ଆଡ଼ଜଷ୍ଟ। ଆଜ୍ଞା। ତ କମେଡି ଟିକେ କରିଦଉଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଦେଖ ନା, ଏ କମେଡି ରୋଲ୍, କମେଡିର ନାଁ କାଣା ଆଜ୍ଞା? ଆଜ୍ଞା, କମେଡିର ନାଁ ହଉଛେ ଆକ୍ଚୁଆଲି ଟେଙ୍ଗନା ଡଙ୍ଗାବାଲା। ଆଚ୍ଛା। ଯେ ଡଙ୍ଗାବାଲା ରୋଲ୍ ଗୋଟେ କରବାଟେ। ଆଚ୍ଛା। ଆଉ ସେ ଯେନ୍ ଭିଲିଆନ୍ ଅଛନ୍, ମୋର୍ ଭଣଜା ବସନ୍ତ ସୌଦାଗର, ଆଜ୍ଞା। ସେ ଲୋକକେ ଟିକେ ସାହାଯ୍ୟ କରବାଟେ ଆରୁ। ତ ଆମର ଏ ଟେଙ୍ଗନା ଡଙ୍ଗାବାଲା ରୋଲ୍, ତ ଇନର୍ ମାନେ ଲୋକ୍ କେନ୍ତା ଦର୍ଶକ ହସାଇସନ୍, ସେନର୍ ଗୋଟେ ଡାଇଲଗ୍ ଟିକେ ହେଇଯିବା ଆଜ୍ଞା। ଆଜ୍ଞା, ଆଜ୍ଞା। ଖାସ୍ କରି ତ ପହେଲା ମୁଇଁ ଚକରା ମାମୁଁ କରସି, ଚକରାରୁ ତାକର୍ ରୂପ୍ ଚେଞ୍ଜ ହେଇଯାସି ଆର୍ ସେ ଲୋକ୍ ଟେଙ୍ଗନା ଡଙ୍ଗାବାଲା ହେଇଯାସନ୍। ଆଜ୍ଞା। ହେନ୍ତା ତ ଅଭିନୟ ମାଧ୍ୟମରେ ହସାବାଟା ନାଇଁ ଆଜ୍ଞା, କେନ୍ ଭଲ୍ ପିଲାମାନେ। ଦର୍ଶକ ବନ୍ଧୁମାନକେ ଟିକେ ହସେଇ ଦିଅନ୍ ଆଜ୍ଞା, ମାନେ ସୋସିଆଲ ମିଡିଆ ମାଧ୍ୟମରେ। ହଁ, ପ୍ରଥମ ପ୍ରବେଶ କରି କରି, ଆଜ୍ଞା। କହେବାଟା ଡାଇଲଗ୍ ଆଜ୍ଞା। କିରେ, କିଏ ଡାକିଲା କିରେ ମତେ ଚକରା ମାମୁଁ ବୋଲି? କିରେ ନାତି, ତୁ ମତେ ଡାକିଲୁ କିରେ? କାହାର କଣ କାମ ପଡ଼ିଲା କି ହୋ? କିଏ ଡାକିଲା କିରେ ମତେ ଚକରା ମାମୁଁ ବୋଲି? କି ହୋ ସଡ଼ୁ କଳା ଷଣ୍ଢ, ମତେ ଡାକିଲ କି ହୋ? କିଏ ଡାକିଲା କିରେ ମତେ ଚକରା ମାମୁଁ ବୋଲି? କାହାର କଣ କାମ ପଡ଼ିଲା କି ହୋ? କିରେ ନାତି, ତୁ ମତେ ଡାକିଲୁ କିରେ? ଓ ମା ଗୋ ଟୁରୁ। ଇ ଗଲି ସେ ଗଲି ଖୁଲି, କିଏ ଡାକେ ମାମୁଁ ମାମୁଁ ବୋଲି। ଇ ଗଲି ସେ ଗଲି ଖୁଲି, କିଏ ଡାକେ ମାମୁଁ ମାମୁଁ ବୋଲି। ଦୁଇ ହାତେ ଘାଏ ମାରେ ତାଲି। ଏ, ଏ। ହଲି ଝୁଲି ହଲି ଝୁଲି ଧାଇଁ ଧାଇଁ କରି ହାଜର ହେଲି। ହଲି ଝୁଲି ହଲି ଝୁଲି ଧାଇଁ ଧାଇଁ କରି ହାଜର ହେଲି। କିଏ ଡାକେ ମାମୁଁ ମାମୁଁ ବୋଲି, ଦୁଇ ହାତେ ଘାଏ ମାରେ ତାଲି। ଏ, ଏ। ହଲି ଝୁଲି ହଲି ଝୁଲି ଧାଇଁ ଧାଇଁ କରି ହାଜର ହେଲି। ହଲି ଝୁଲି ହଲି ଝୁଲି ଧାଇଁ ଧାଇଁ କରି ହାଜର ହେଲି। ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନେ ମାନେ ମଞ୍ଚରେ ବି ହସନ୍, ଏଇ ଆମର ଯେନ୍ ଆମର ଭିଡ଼ିଓଟା ଦେଖୁଛନ୍, ଆଜ୍ଞା। ସେ ଦର୍ଶକ ବନ୍ଧୁମାନେ ବି ହସବେ ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା। ତ ଏଣ୍ଡିଂ ତ ଗୀତ ବି ଅଛେ। ଆଜ୍ଞା। ଏ ସଖୀ ମାନ ସାଙ୍ଗେ ଟିକେ ଲୀଳା। ସଖୀ ମାନେ ଟିକେ ମଜା ମଜଲିସ୍ ହେସି ଆଜ୍ଞା। ସେନଟା ଟିକେ ଶୁଣେଇ ଦିଅନ୍ ଆମର ଦର୍ଶକ ବନ୍ଧୁମାନକେ। ଆଜ୍ଞା, ଆଜ୍ଞା, ଶୁଣେଇ ଦଉଛେ ଆଜ୍ଞା। ଗୋଟେ ଗୀତ ଗୋଟେ ଅଛେ। ଆଜ୍ଞା। ସେ ସଖୀ ମାନକେ କହେବା ବେଲେ। ଆଜ୍ଞା। ଗୋଟେ ସଖୀକେ କହେସନ୍, କନିଆ ମୋର୍ ବନାମି ତତେ, ମନ୍ ମୁଇଁ କରୁଛେଁ ସତେ। ତୋର୍ ରୂପ ଯୌବନ ଦେଖି ରେ ସଜନୀ, ତୋର୍ ଚାଖି ଚାହାନିକେ ନେଇ ପାରୁଛେଁ ଭୁଲି। ଏ ରାନୀ, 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 ମୋର୍ ଗେହ୍ଲେଇ ରାନୀ, ରାଜି ହେଇଯା ସତେ, ହାୟ ରେ ଗୁମାନୀ। ତୋର୍ ସୁନ୍ଦରୀ ଚେହେରା ଦେଖି ଟୁନି ରେ, ତୋର୍ ମୁଲକି ହସା ଦେଖି କରି ଟୁନି ରେ, ଦିୱାନା ମୁଇଁ ହେଇଗଲି କେତେ ନି କେତେ। କନିଆ ମୋର୍ ବନାମି ତମକେ, ତମର୍ ଚେଟ୍ଟା କେନେ ହେ ଗୋ, ମନ୍ ମୁଇଁ କରୁଛେଁ ସତେ। କନିଆ ମୋର୍ ବନାମି ତମକେ, ମନ୍ ମୁଇଁ କରୁଛେଁ ସତେ। ତୋର୍ ରୂପ ଯୌବନ ଦେଖି ରେ ସଜନୀ, ତୋର୍ ଚାଖି ଚାହାନିକେ ନେଇ ପାରୁଛେଁ ଭୁଲି। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଏନେ ଯେନ୍ ଦର୍ଶକକେ ଆପଣ ହସେଇସନ୍, ଆଜ୍ଞା, ତ ଆପଣକେ ହସା ମାଡ଼ସି କି ନାଇଁ ଆଜ୍ଞା? ହସା ତ ନାଇଁ ମାଡ଼େ ଆଜ୍ଞା। ହସା ଯଦି ନିଜକେ ମାଡ଼ି ଯିବା ବେଲେ ଟିକେ ଭଲ୍ ନାଇଁ ହେ ନା। ଭଲ୍ ନାଇଁ ଆସେ। ମାନେ ହସା ଆସଲେ ବି ନିଜେ ଟିକେ କଣ୍ଟ୍ରୋଲ କରି ଦେବାକେ ପଡ଼ସି ଆଜ୍ଞା। କରବା ପଡ଼ବା। ଆଜ୍ଞା। ତ ଆପଣ ଭିଲେନ୍ର କାଣା ହେଇଥିସନ୍ ଆଜ୍ଞା? ତା ଭିଲେନ୍ର ତାକର୍ ମାମୁଁ। ମାମୁଁ ହେସନ୍। ଆଜ୍ଞା, ଆଜ୍ଞା। ଆଜ୍ଞା। ତ ସେ ଭିଲେନ୍ ପାଖରେ ଗୋଟେ ଡାଇଲଗ୍ ଅଛେ ଯେ ସେନଟା ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ ଭଲ୍ ହେତା ଆଜ୍ଞା। ତମର ମାମୁଁ ସଙ୍ଗେ ଯେନ୍ ଆପଣର କଥାବାର୍ତ୍ତା ଯେନ୍ ନେଇ ହେସି କାଏଁ, ଆଜ୍ଞା। ସେନ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଆଜ୍ଞା। ଆମର ସେ ଭଣଜା ପାଖେ ଅଛେ ଡାଇଲଗ୍। ଆଜ୍ଞା। ଭଣଜା, ସବୁବେଳେ ଏମିତି ଅଣ୍ଡିରା ଷଣ୍ଢ ପରି ହେଲେ କାମ ଦବନି ଭଣଜା। ଏ ଝିଅମାନଙ୍କ ସହିତ କିଭଳି କଥାବାର୍ତ୍ତା ହେବାକୁ ହୁଏ ତମକୁ ଜଣା ନାହିଁ ଭଣଜା। ତାପରେ ଭାଷା ଟିକେ ଚେଞ୍ଜ ହେଇଯାସି ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ଇ ଟୁକେଲ୍ ମାନକେ ଫସାବାକେ ହେଲେ ଭଲ୍ ଭଲ୍ ମିଠା କଥା କହେବାକେ ପଡ଼ସି ଭଞ୍ଜା। ହେନ୍ତା କଥାବାର୍ତ୍ତା ହେଲେ ଟୁକେଲ୍ ପିଲା ଭଲ୍ ନାଇଁ ବଲନ୍ ହୋ। ଇ ଟୁକେଲ୍ ମାନ ସାଙ୍ଗେ କଥା ହେବାଟା ବି ଛଅ ଛଅ ତରିକା ଅଛେ। ହେନ୍ତା ଅଛେ ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା। ତ ଯାହା ହଉ ଆଜ୍ଞା, ଯେହେତୁ ଆପଣ ନାଟଟା ଦେଖେଇ ପାରୁଛନ୍, ଆମର୍ କଳାହାଣ୍ଡି, ଛତିଶଗଡ଼ ବି ଯାଉଛନ୍, ନବରଙ୍ଗପୁର ବି ଯାଉଛନ୍, ଆଉ ନୂଆପଡ଼ା, ଆଉ ବଲାଙ୍ଗୀର ନେ ବି, ମାନେ କେତେ କେନ୍ କେନ୍ ମାନେ ଜିଲ୍ଲାକେ ଯାଇଛନ୍ ଆଜ୍ଞା? ଯାଇଛୁଁ ଆଜ୍ଞା, ଆମର୍ ଇଆଡ଼େ ଯାଇଛୁଁ, ଆମପାଣି ଘାଟି ଆଗେ ନବରଙ୍ଗପୁର ବି ଯାଇଛୁଁ। ତାପରେ କୋରାପୁଟରୁ ବି କଲ୍ ବି ଆସିଛେ ଯେ ଆଜ୍ଞା ଟିକେ ନେଇ ଯାଇ ପାରବାର୍। ଆଉ ଗୋଟେ ଥର ଯାଇଛୁଁ ରାୟଗଡ଼ା ଡିଷ୍ଟ୍ରିକ୍ଟ, ଆମର୍ ସିଆଡ଼େ କଲ୍ୟାଣସିଂହପୁର ଆଗେ ବି ଯାଇଛୁଁ। ଏନ୍ତା ପ୍ରତ୍ୟେକ ଜାଗା ଯାଉଛୁଁ ଆଜ୍ଞା। ତ ଏଇ ନାଟ ବ୍ୟତୀତ ଆପଣଙ୍କର ଆଉ କେନ୍ କାମ ଧନ୍ଦା ଅଛେ ଆଜ୍ଞା? କାମ ଧନ୍ଦା ଅଛେ ଆଜ୍ଞା, ମୋର୍ ଦୁକାନ ଗୋଟେ ଅଛେ, କିରାନା ଷ୍ଟୋର ଗୋଟେ। ଆଜ୍ଞା। ତାରପରେ ପାଠ ପଢ଼ାପଢ଼ି ବି ଏନ୍ତା ଚାଲିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା, ଆପଣ ବିବାହ ହେଲେ ନା କି ଅବିବାହିତ? ହଁ, ବିବାହ ହେଲେ ନା ଆଜ୍ଞା। ମ୍ୟାରେଜ୍। ଆପଣଙ୍କ ଘର ପରିବାର କିଏ କିଏ ଅଛନ୍? ଅଛନ୍ ଆଜ୍ଞା, ମୋର୍ ପୁଅ ଦୁଇଟା ଅଛନ୍। ଆଜ୍ଞା। ଆଉ ଘରେ ପରିବାର ସମସ୍ତେ ଅଛନ୍, ମା। ଆଉ ନାଟ କଲା ଯେନ୍ ଦେଖାବାରେ ଘର ପରିବାର ଲୋକ କିଛି ନି? ନାଇଁ, କିଛି ମନା ନି କରନ୍ ଆଜ୍ଞା। ପ୍ରତ୍ୟେକ ଆମର୍ ଘରର୍ ସବକର୍ ଉତ୍ସାହ ଅଛେ। ଆଜ୍ଞା। ଆଉ କିଏ ବି ମନା ନି କରନ୍। ଯେହେତୁ ଆମର୍ ଗାଁ ଗୋଟେ ଏକା କଳାକାର ଗାଁ ନା ଆଜ୍ଞା, ସବୁ କଲା ପ୍ରତି ତାକର୍ ଟିକେ ଉତ୍ସାହ ଅଛେ, ହେଥିର୍ ଲାଗି ମନା କେନ୍ ବି ନି କରନ୍ ଆଜ୍ଞା। ଆଜ୍ଞା। ତ ଯାହା ହଉ, ଭଲ୍ କଥା ଆଜ୍ଞା। ଯେହେତୁ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଇକରି ଆମର୍ ଦର୍ଶକ ବନ୍ଧୁମାନକେ କିଛି ଦୁଇ ପଦ ଶୁଣାଲେ ଆଜ୍ଞା, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ଆମେ ବି ଆପଣଙ୍କର ନାଁ ଶୁଣିଥିଲୁ। ସାର୍। ଆଜି ସାକ୍ଷାତକାର କରି ଆଜ୍ଞା ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ବିଶେଷ ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁକେ ମୁଇଁ ଅନୁରୋଧ କରବି ହୋ, ଆମର୍ ଆଜ୍ଞା ଯେନ୍ ଆସିଛନ୍, ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହେଲା ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ତାକର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କଲେ, ଲାଇକ୍ କଲେ, ଆମର୍ ଦର୍ଶକ ବନ୍ଧୁମାନକେ ବିଶେଷ ଧନ୍ୟବାଦ ଦେମୁ। ବହୁତ ଖୁସିର କଥା ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆଜି ସାକ୍ଷାତ କଲେ ଆପଣ, ତ ଆମକେ ବହୁତ ଖୁସି ଲାଗଲା ଆଜ୍ଞା। ଆଉ ଆମେ ଆପଣକେ ଯେନ୍ ଜାଗାରେ ପହଞ୍ଚୁ, ଆପଣଙ୍କର ଗାଁରେ ନାଇଁ ପହଞ୍ଚଲେ ବି କି ନାଟ ଅଭିନୟ ଜାଗାରେ ପହଞ୍ଚି କରି ବି ଯେନ୍ ଆପଣକେ କହେଲୁ ଗୋଟେ ପଦରେ, ସେ ମାଧ୍ୟମରେ ଆମକେ ସାକ୍ଷାତକାର ଦେଲେ, ତ ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଖୁସି ଆଜ୍ଞା। ତ ନମସ୍କାର, ଜୟ କଳା। ଜୟ କଳା, ଜୟ କଳା।